ହ୍ୟାଲୋ, ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଦେଖ, ଏଇଟା ପରି ପ୍ରିୟା ଶାଗ୍ ବାଛୁଛେ ଯେ ସେନକେ ଯିବାର୍ ଲାଗି ଚେଷ୍ଟା କରୁଛେ, ରନ୍ଧବାର୍ ଲାଗି। ଟିକେ ଟିକେ କରି ଖସରୁଛେ। ଗଲା, ଗଲା, ଗଲା। ଉଁରୁଲା। ଖେଲୁଛେ ଏଇଟା। ଏଇଟା ତାର୍ ଖେଲଣା ମାନେ, ଡକ୍ଟରୀ ଖେଲଣା ଖେଲବାର୍ ଲାଗି ଦେଇଛନ୍ ତାକେ। ସେ ଖେଲବାର୍ ଛଡ଼ା କିନି ଶାଗ୍ ନକେ ଯାଉଛେ, ମୂଲା ଶାଗ୍ ବାଛୁଛନ୍ ଯେ ଉଁରୁବାର୍ ଲାଗି ଚେଷ୍ଟା କରୁଛେ। ଉଁରି ନି ପାରୁଛେ। ଦେଖ। ଖେଲୁଛେ ଏଇଟା। ମୁଇଁ ଛେକିଦେଲି ଗୋଡ଼, ସେନକେ ଜୁତୁଲା ଯେ। ଫେର୍ ଗାଜୁଛେ, ଦେଖୁଛ। ଏଟା ଶାଗ୍ ବାଛୁଛନ୍। ଏଟା ଖେଲୁଛେ, ଯିବାର୍ ଲାଗି ରନ୍ଧବାର୍ ଲାଗି ଚେଷ୍ଟା କରୁଛେ। ଶାଗ୍ ଆଡ଼େ ଏକା ମାଇଣ୍ଡ ଦେଇଛେ ନା। ଖେଲବାଟା ଯେତେ ଦେଲେ ବି ନାଇଁ ବୋଲଛେ। ଦେଶୀଟା। କରିଦେ, କରିଦେ, ଏ ନା। ଏଟା ଭାତ୍ ଖାଉଛେ। ଫ୍ୟାମିଲି ଫଟୋ ଗୁଟେ ହେଇଯାଇଥିନୁ ରାମପୁରକେ।